ଅହନି, ଅହନି ଲଗେଇ ଦେମି ମୁଇଁ ସୁନ୍ଦରୀ ନାନୀ। ହାଇ ଗାଇସ୍, ଆଇକା ଆମେ ଫେର୍ ଥରେ ଇ ଟାଇପ୍ର ଟାସ୍କ ଭିଡ଼ିଓ ବନାତେ ବନାମା, ଯେନ୍ଟା କି ଆମର କାଇନମାଷ୍ଟର ଆପ୍ସ ୟୁଜ୍ କରି କରି। ଆଉ ଇ ଟାଇପ୍ର ଭିଡ଼ିଓ ବନାଲେ ହେଲେ ଭିଡ଼ିଓକେ ମତଲବ ଲାଷ୍ଟ ଯାଏଁ ଦେଖୁନ୍। ଆଉ ଆମର ଚ୍ୟାନେଲ୍କେ ଯଦି ପହିଲା ଆସିଛନ୍, ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦଉନ୍, କାଏଁ କି ଇ ଟାଇପ୍ର ଆମର ଟ୍ରେଣ୍ଡିଂ ଷ୍ଟାଟସ୍ ଭିଡ଼ିଓ ମାନେ ଇ ଚ୍ୟାନେଲ୍ରେ ପାଇପାରବେ। ଚାଲୁନ୍, ବିନା ଟାଇମ୍ ୱେଷ୍ଟ କରିକେ ଆମର ଭିଡ଼ିଓକେ ଷ୍ଟାର୍ଟ କର୍ମା। ଗୋଟେ ନେଇଯିମା ଆଉ ତାର ଲେନ୍ଥ ବଢ଼େଇ ଦେମା ଆମର 20 ସେକେଣ୍ଡ ତକ୍। ଆଉ ଯେନ୍ ବି, ଯେତେ ବି ସଙ୍ଗ୍ କି ଯେନ୍ ବି ସଙ୍ଗ୍ ବନାବା ଚାହୁଁଛେ, ସେତେ ସେକେଣ୍ଡ ତକ୍ ଲେନ୍ଥକେ ବଢ଼େଇ ଦେମା। ଯେନେ ଆମର ସଙ୍ଗ୍ଟା 20 ସେକେଣ୍ଡ ଅଛେ, ସେଥିର୍ଲାଗି 20 ସେକେଣ୍ଡ ବଢ଼େଇ ଦେମା। ହେଟା କରିସାରିଲା ପରେ ଆଉ ଯେନ୍ ବି ଫଟୋ ଟାସ୍କ ଭିଡ଼ିଓ ବନା ଚାହୁଁଥିବେ, ସେ ଫଟୋକେ ନେଇଯିବେ। ପହିଲା ଲେୟାର୍ନେ କ୍ଲିକ୍ କର୍ମା ଆଉ ମିଡ଼ିଆନେ କ୍ଲିକ୍ କର୍ମା, ଆଉ ଯେନ୍ ଫଟୋ ଟାସ୍କ ଭିଡ଼ିଓ ବନା ଚାହୁଁଥିବେ, ସେ ଫଟୋକେ ନେଇଯିମା। ଯେନ୍ଟା କି ମୁଇଁ ନେଇଯାଉଛେ ଆମର ଫଟୋ ଗୁଟେ, ଏଇଟା ଅଛେ ଫଟୋ ନେଇଯାଉଛେ ମୁଇଁ। ଏ ଫଟୋ ଆମର ଅର୍ଚନା ପାଢ଼ୀ ଫଟୋ ଅଛେ। ଏଇଟା କେନ୍ତା ଜୁମ୍ କରିନେମା, ଜଷ୍ଟ ଏତ୍କିରି, ଏତ୍କି ଜୁମ୍ କରିନେମା, ଏତ୍କିରି ଯେନ୍ତା ମୁଇଁ ଜୁମ୍ କରିନେଉଛେ ଦେଖିପାରୁଥିବେ। ଆଉ ଇତାର ଲେନ୍ଥ ବଢ଼େଇଦେମା ଫେର୍ 15 ସେକେଣ୍ଡ ତକ୍, ପୁରା 20 ସେକେଣ୍ଡ ତକ୍। ଆଉ ଇନ ପହିଲା ଠାନେ ଯେନ୍ ତଲାରେ ଦେଖିପାରୁଥିବେ, ଚାବି ଚିହ୍ନ ଅପସନ୍ଟେ ଅଛେ, ଯେନ୍ ଚାବି ଚିହ୍ନ ଅପସନ୍ଟେ, ଚାବି ଚିହ୍ନ ଅପସନ୍ ଠାନିକେ ଥରେ କ୍ଲିକ୍ କରିନେମା। ଯେନ୍ଟା ମୁଇଁ କ୍ଲିକ୍ କରୁଛେ ଦେଖିପାରୁଥିବେ, କ୍ଲିକ୍ କରିନେବେ। ଆଉ ପଲେଇ ଆସବେ, 10 ସେକେଣ୍ଡ ତକ୍ ଆସବେ, ଆଉ ପ୍ଲସ୍ ଚାବି ଚିହ୍ନ ମାରବେ, ଆଉ ଏଇ ଟାଇପ୍ର ଟିକେ ଜଷ୍ଟ ଖସଡ଼ି ଆନବେ ଏତ୍କି। ଆଉ ଫେର୍ ଜଷ୍ଟ ପଲେଇ ଆସବେ ଟିକେ, 11 ସେକେଣ୍ଡ ତକ୍ ପଲେଇ ଆସବେ, ଆଉ ପ୍ଲସ୍ ଚିହ୍ନ ଫେର୍ ମାରବେ, ଆଉ ପୁରା ଲାଷ୍ଟ ନେ ପଲେଇ ଆସବେ, ଆଉ ଏଇ ଟାଇପ୍ର କରି ଖସଡ଼ି ଆନବେ। ଏଇ ଟାଇପ୍ର ଆମର ଫଟୋକେ ଖସଡ଼ି ଆନବେ। ଏଇ ଟାଇପ୍ର ମୁଇଁ ଖସଡ଼ି, ଏଇ ଟାଇପ୍ର ଖସଡ଼ି ଆନବେ। ଯେନ୍ଟା ଦେଖିଦେମା ଆମର ଭିଡ଼ିଓରେ ଏଇ ଟାଇପ୍ର ଆସିଯାଉଛେ। ଚଲେଇଦେମା ଭିଡ଼ିଓଟାକେ, କେନ୍ ଟାଇପ୍ର ଆସିଯାଉଛେ, ପୁରା ଭଲସେ ଆସିଯାଉଛେ ଏଇ ଟାଇପ୍ର। ଏତ୍କି ହେଇସାରିଲା ପରେ ଯେନ୍ଟା କି ଏଇ ଟାଇପ୍ର ପୁରା ଲରି କରି ଆସୁଛେ। ଏତ୍କି ହେଇସାରିଲା ପରେ ଏନେ ଅଛେ। ଏତ୍କି ହେଇସାରିଲା ପରେ ଏନେ ଆମର ଏଥିରେ ଆମର ସେଡୋଟେ ଆଡ଼୍ କର୍ମା, ଏନେ ଆମର ଇଫେକ୍ଟ ବୋଲେ ଗୋଟେ PNG ଟେ ଆଡ଼୍ କର୍ମା। ଲେୟାର୍ନେ କ୍ଲିକ୍ କର୍ମା, ଆଉ ଆମର ମିଡ଼ିଆନେ କ୍ଲିକ୍ କର୍ମା, ଆମର PNG ଟେ ଏଥିରେ ଆଡ଼୍ କରିନେମା। ଯେନ୍ଟା କି ଏଇଟା ଅଛେ ଆମର PNG ଟା, ଏଟା ଆଡ଼୍ କର୍ମା। ଆଉ ଏ ଆମର PNG ଟା ଇ ଟାଇପ୍ର ଆସି ସାରିଲା ପରେ ଏଟାକେ ଇ ଟାଇପ୍ର ରୋଟେଟ୍ କରିନେମା। ଏନା ମୁଇଁ ରୋଟେଟ୍ କରିନେମା, ଦେଖିପାରୁଥିବେ। ଇ ଟାଇପ୍ର ଏନ୍ତା ରୋଟେଟ୍ କରିନେମା, ଏନା ମୁଇଁ ରୋଟେଟ୍ କରିନେଉଛେ। ଏତ୍କି ପୁରା ବଡ଼ କରିନେମା, ଏତ୍କିରି ଆଉ ଟିକେ ବହି ବଡ଼ କରିନେମା, ଏତ୍କି ରଖିନେମା। ଆଉ ତଲକେ ସ୍କ୍ରୋଲ୍ କର୍ମା, ତଲକେ ସ୍କ୍ରୋଲ୍ କର୍ମା, ବ୍ଲେଣ୍ଡିଂ ଅପସନ୍ ଦେଖିପାରୁଥିବେ, ବ୍ଲେଣ୍ଡିଂଟା, ବ୍ଲେଣ୍ଡିଂ ଠାନେ କ୍ଲିକ୍ କର୍ମା, ଆଉ ଏଟାକେ ଆମର ସ୍କ୍ରିନ୍ କରିନେମା। ଆଉ ତାର୍ ଲେନ୍ଥକେ ଫେର୍ ବଢ଼େଇଦେମା ପୁରା ଲାଷ୍ଟ ତକ୍। ଇନ ମୁଇଁ ବଢ଼େଇ ଦେଉଛେ, ଦେଖିପାରୁଥିବେ, ପୁରା ଲାଷ୍ଟ ତକ୍ ବଢ଼େଇଦେମା। ବଢ଼େଇ ସାରିଲା ପରେ ଇ ଟାଇପ୍ର ଆମର ଭିଡ଼ିଓଟା ଆସିଯାଉଛେ। ଏତ୍କି ସାରିଲା ପରେ ଆମେ ଏଥିରେ ଆମର ବ୍ଲେସିଂ ଟାସ୍କ ଭିଡ଼ିଓ ଆଡ଼୍ କର୍ମା, ଯେନ୍ ସଙ୍ଗ୍ ଲାଗି ଏଇଟା ବନଉଛୁଁ, ସୁନ୍ଦରୀ ନନୀ ସଙ୍ଗ୍ର। ସେଥିର୍ଲାଗି ଲେୟାର୍ ଠାନେ କ୍ଲିକ୍ କର୍ମା, ଆଉ ଆମର ମିଡ଼ିଆ ଠାନେ କ୍ଲିକ୍ କର୍ମା, ଆଉ ଗୋଟେ ନେଇଯିମା ଆମର ବ୍ଲାକ୍ ସ୍କ୍ରିନ୍ ଟାସ୍କ ଭିଡ଼ିଓ। ଆଉ ଏଇଟାଟା ଆମର ଡିସ୍କ୍ରିପ୍ସନ୍ ମୁଇଁ ଲିଙ୍କ୍ ଦେଇଛେଁ, ଗୋଟେ ୟୁଟ୍ୟୁବ୍ ଚ୍ୟାନେଲ୍ ଲିଙ୍କ୍, ସେଥିରେ କ୍ଲିକ୍ କରବେ ଆଉ ସେଥିରୁ ଡାଉନଲୋଡ଼୍ ମାରିନେବେ। ଆଉ ଏଇଟାକେ ଏନ୍ତା ଟିକେ ଜଷ୍ଟ ଛୋଟ କରିନେମା, ଆଉ ଇଆଡ଼େ ଏନ୍ତା ରଖମା, ଆଉ ତଲକେ ସ୍କ୍ରୋଲ୍ କର୍ମା, ତଲକେ ସ୍କ୍ରୋଲ୍ କର୍ମା, ବ୍ଲେଣ୍ଡିଂ ଅପସନ୍ ଠାନେ ଫେର୍ ପଲେଇ ଆସ୍ମା, ଆଉ ଏଇଟାକେ ମଲ୍ଟିପ୍ଲାଏ ମାରିଦେମା, ଆଉ ଏଇଟାକେ ଟିକେ ଜଷ୍ଟ ଜୁମ୍ କରିନେମା ଏତ୍କିରି, ଆଉ ଇଆଡ଼େ ରଖିଦେମା। ଏତ୍କି ସାରିଲା ପରେ ଏଇ ଟାଇପ୍ର ଆମର ଭିଡ଼ିଓଟା ଆସିଯାଉଛେ, ଦେଖିପାରୁଥିବେ, ବହୁତ ଶାନଦାର ଲାଗୁଛେ। ଆଉ ଏଥିରେ ଇଫେକ୍ଟ ଆଡ଼୍ କର୍ମା, ଏନ୍ଟା କି ଲେୟାର୍ ଠାନେ କ୍ଲିକ୍ କର୍ମା, ଆଉ ମିଡ଼ିଆ ଠାନେ କ୍ଲିକ୍ କର୍ମା, ଆଉ ଏଥିରେ ଇଫେକ୍ଟ ଗୁଟେ ଆଡ଼୍ କରିନେମା। ଯେନ୍ଟା କି ଇଟା ଇଫେକ୍ଟ ମୁଇଁ ଆଡ଼୍ କରିନଉଛେଁ। ଇଟା ଅଛେ ଇଫେକ୍ଟଟା, ଇଫେକ୍ଟକେ ନେଇଯିମା। ଆଉ ଇଫେକ୍ଟକେ ଇ ଟାଇପ୍ର ଏନ୍ତା ରୋଟେଟ୍ କରିନେମା, ଏତ୍କି ଏନ୍ତା କରିନେମା, ଏଇଟାକେ ଜୁମ୍ କରିନେମା। ଏତ୍କି ଫୁଲ୍ ସ୍କ୍ରିନ୍ର ଜୁମ୍ କରିନେମା ଟିକେ, ଏନ୍ତା ଦେଖିପାରୁଥିବେ, ମୁଇଁ ଏନ୍ତା କରିନଉଛେଁ। ଏତ୍କି କରି କରି ତଲକେ ସ୍କ୍ରୋଲ୍ କର୍ମା, ତଲକେ ସ୍କ୍ରୋଲ୍ କର୍ମା, ବ୍ଲେଣ୍ଡିଂ ଅପସନ୍ ଆସ୍ମା, ଆଉ ଏଇଟାକେ ବି ସ୍କ୍ରିନ୍ ମାରିନେମା। ଏତ୍କି ଆସିଲା ପରେ ଆମର ଭିଡ଼ିଓଟା ଇ ଟାଇପ୍ର ଆସିଯାଉଛେ। ଏତ୍କି ଆସିଲା ପରେ ଏଥିରେ ଆମର ଯେନ୍ଟାକି 15 ସେକେଣ୍ଡର ଆମର ଇଫେକ୍ଟଟା ଅଛେ, ଏଇଟା ଇଏ ଆମର ଇଫେକ୍ଟକେ ଥରେ କ୍ଲିକ୍ କର୍ମା, ଆଉ ଥ୍ରୀ ଡଟ୍ ଠାନେ କ୍ଲିକ୍ କର୍ମା, ଆଉ ଏଟାକେ ଡୁପ୍ଲିକେଟ୍ ମାରିନେମା, ଆଉ ଗୁଟେକେ ଇ ଟାଇପ୍ର ଖସଡ଼ି ଆନମା, ଯେନ୍ ଇନ ଅଛେ, ଇ ଟାଇପ୍ର ଗୁଟେକେ ଖସଡ଼ି ଆନମା। ଏତ୍କି କରିନେମା, ଆଉ ଏଠାନିକେ ଆସ୍ମା, ଏଇଟା ଯେନ୍ ଅଗଲି ଅଛେ, ଟ୍ରିମ୍ ଟୁ ସ୍ପିଡ୍ ଠାନିକେ ଆସ୍ମା, ଆଉ ଏଟାକେ କାଟିନେମା। ଏତ୍କି ଆସିଲା ପରେ ଆମର ଭିଡ଼ିଓଟା ରେଡ଼ି ହେଇସି। ଲାଷ୍ଟଟା ଇଫେକ୍ଟ ଲଗେଇଦେମା, ଲେୟାର୍ଟା କ୍ଲିକ୍ କର୍ମା, ମିଡ଼ିଆନେ କ୍ଲିକ୍ କର୍ମା, ଆଉ ଏଥିରେ ଇଫେକ୍ଟ ଲାଷ୍ଟଟା ଲଗେଇଦେମା। ଯେନ୍ଟାକି ଇଫେକ୍ଟ ଲଗେଇଦେମା, ଏନେ ଦେଖିପାରୁଥିବେ। ଇଫେକ୍ଟଟା ଇ ଟାଇପ୍ର ଆନି ପଲାବେ, ଯେନ୍ଟା ମୁଇଁ ଆନି ପଲଉଛେଁ ଦେଖିପାରୁଥିବେ। ଆଉ ଏଟାକେ ଜୁମ୍ କରିନେମା ଏତ୍କିରି, ଯେନ୍ଟା ମୁଇଁ ଜୁମ୍ କରିନେଉଛେଁ ଦେଖିପାରୁଥିବେ। ଆଉ ତଲକେ ସ୍କ୍ରୋଲ୍ କର୍ମା, ବ୍ଲେଣ୍ଡିଂ ଅପସନ୍ ନିକେ ଆସ୍ମା, ଆଉ ଏଟା, ସରି, ବ୍ଲେଣ୍ଡିଂ ଅପସନ୍ ନିକେ ଆସ୍ମା, ଆଉ ଏଟାକେ ସ୍କ୍ରିନ୍ ମାରିନେମା। ଏତ୍କି କରିସାରିଲା ପରେ ଏଥିରେ ଆମର ଲାଷ୍ଟଟା PNG ଟେ ଆଡ଼୍ କର୍ମା, ଯେନ୍ଟା ଲେୟାର୍ ଠାନେ କ୍ଲିକ୍ କର୍ମା, ମିଡ଼ିଆ ଠାନେ କ୍ଲିକ୍ କର୍ମା, ଆଉ ଏଥିରେ ଆମର PNG ଟେ ଆଡ଼୍ କରିନେମା। ଯେନ୍ PNGଟା, ଇଟା ଅଛେ ଆମର PNG, ଇ PNGକେ ଆନି ପଲାମା। ଆଉ ଯେନ୍ ଦେଖିପାରୁଥିବେ ରିପ୍ଲେସ୍ ଅଛେ, ତାପରେ କଇଁଚି ଚିହ୍ନ ଅପସନ୍ ଅଛେ, ତାପରେ ବଡ଼ ଚିହ୍ନଟେ ଅପସନ୍ଟେ ଅଛେ, ଚାର୍ କୋଡ଼ିଆଟା। ଏଠାନେ କ୍ଲିକ୍ କର୍ମା, ଆର୍ ବଡ଼ ଚିହ୍ନ ଅପସନ୍ ଅଛେ, ସ୍ପ୍ଲିଟ୍ ଟୁ ସ୍କ୍ରିନ୍, ଏଠାନେ କ୍ଲିକ୍ କରିନେମା। ଆଉ ଇତାର ଲେନ୍ଥକେ ବଢ଼େଇ ଦେମା, ପୁରା ଯେନ୍ ଅଛେ ଆମର ପୁରା ଲାଷ୍ଟ ତକ୍ ବଢ଼େଇ ଦେମା। ବଢ଼େଇ ସାରିଲା ପରେ ଆମର ଯେନ୍ଟା ବହୁତ ଜଲ୍ଦି ଏକା ଆମର ଭିଡ଼ିଓଟା ରେଡ଼ି ହେଇସାରିଲାନ। ଦେଖିନେମା କେନ୍ଟା ଆମର ଭିଡ଼ିଓଟା ବନିଛେ। ଦେଖିପାରୁଥିବେ ଆମର ଭିଡ଼ିଓଟା ରେଡ଼ି ହେଇସାରିଲାନ। ରେଡ଼ି ହେଇସାରିଲା ପରେ ଆମର ତୀର୍ ଚିହ୍ନ ଅପସନ୍ ଅଛି, ତୀର୍ ଚିହ୍ନ ଅପସନ୍ ଠାନ୍କେ କ୍ଲିକ୍ କର୍ମା। କ୍ଲିକ୍ କରିକି ଆମର ରେଜୁଲେସନ୍ ଯିମା ହାଇରେ ଅଛି, ଆପଣମାନେ ଯିମା 30 ଆଉ ଭିଡ଼ିଓକେ ସେଭ୍ ମାରିନେମା। ଯେନ୍ଟା ମୋରଟା ଅଲରେଡ଼ି ସେଭ୍ ଅଛି ମୋ ଭିଡ଼ିଓ। ଆଉ ଆପଣ ଯଦି ଭିଡ଼ିଓ ଟିକେ ଭଲ ଲାଗିଛେ, ଲାଇକ୍ କରିଦଉନ୍, ଆଉ କେନ୍ତା ଲାଗିଛେ କମେଣ୍ଟ କରିଦଉନ୍। ଆଉ ଆଇଲେ ତେ ଫିର୍ ଆମର ନେକ୍ସଟ ଭିଡ଼ିଓରେ। ମୁଇଁ ରହିଲି, ଜୟ ମା ସମଲେଇ, ଜୟ ମା ସମଲେଇ, ଜୟ ମା ସମଲେଇ।